ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ମୁଇଁ ଡଲି ସ୍ୱାଗତ କରୁଛେଁ ଆପଣମାନକେ ମୋର୍ ଚ୍ୟାନେଲ୍ରେ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ଆମେ ବି ଭଲରେ ଅଛୁଁ। ଆଜ୍ ମୁଇଁ ଆପଣମାନଙ୍କର ସାଙ୍ଗେ ପୋଇ ତରକାରୀ ଆଉ ମାଛ୍ ଭଜା ସେୟାର କରବାର୍ ଲାଗି ଯାଉଛେଁ। ପୋଇ ତରକାରୀ ସାଙ୍ଗେ ମାଛ୍। ତ ଦେଖୁନ୍, ମସଲା ଏଇନେ ବାଟିଦେଲି, ସୁର୍ସୋ, ଜିରା, ଧନିଆ ଟିକେ ଆଉ ଲେସୁନ୍, ଅଦା ଟିକେ ଦେଇକିରି ଆଉ 2-3 ଚାମଚ ଏନେ ମାଛ୍ରେ ସାଇନ୍ ଦେବି ହଲ୍ଦି ନୁନ୍ ଦେଇକିରି। ତ ଆଜ୍ ଆଏ ସଣ୍ଡେ, ସଣ୍ଡେ ଦିନ କିଛି ବି ଚିକେନ୍, ମଟନ୍, ମାଛ୍ ଜାଣା ହେଲେ ବି ହେସି। ତ ଆଜ୍ ମାଛ୍ ହେଇଛେ ପୋଇ ତରକାରୀ ସାଙ୍ଗେ, ଆଉ ଶୁଖା ବି ଫ୍ରାଏ କରିକି ରଖିଥିଲି ପଖାଲ୍ ସାଙ୍ଗେ ଖାଇବାର୍ ଲାଗି। ଆଶା କରୁଛେଁ ଆଜିର୍ ଭିଡ଼ିଓ ଆପଣମାନକେ ଭଲ୍ ଲାଗ୍ବା। ଭିଡ଼ିଓ ଭଲ୍ ଲାଗିଥିବା ହେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ସବସ୍କ୍ରାଇବ୍ କଲା ବାଦରେ ଯେନ୍ ବେଲ୍ ଆଇକନ୍ର ବଟନ୍ ଆଏସି, ସେଟାକେ ପ୍ରେସ୍ କରିଦେବେ ଆଉ ସିଲେକ୍ଟ ଅଲ୍ କରିଦେବେ, ଯାହାଦ୍ୱାରା କି ମୋ ନୋଟିଫିକେସନ୍ ଆପଣମାନଙ୍କର ପାଖେ ପହଞ୍ଚିଯିବା। ତ ଚାଲୁନ୍ ଫିର୍ ଭାଜ୍ମା ମାଛ୍। ତାରପରେ ଆଉ କାଣା କାଣା ହଉଛେ ସଣ୍ଡେରେ ଯେ ଦେଖମା, ରନ୍ଧା ବଢ଼ା ସରଲେ। ସଣ୍ଡେ ଦିନଟା ଟିକେ ମସ୍ତି ଟାଇମ୍ ଏ, ମଜା ଲାଗ୍ସି ସଭେ ଘରେ ଥିଲେ। ତ ଦେଖୁନ୍, ତେଲ୍ ଗରମ୍ ହେଇଗଲାନ ଆଉ ଗୁଟେ ବଡ଼୍ ପିଆଜଟା କାଟିକିରି ଭାଜୁଛେଁ ମୁଇଁ। ପିଆଜ ଭଲସେ ଭାଜି ହେଇଯିବା, ତାନୁ ମସଲା ଭାଜିବି। ପିଆଜ ଭାଜି ହେଇଗଲା, ଏଖେନ୍ ମସଲାକେ ଦେଇ ଦଉଛେଁ। ଆଉ ମସଲାକେ ବି ଭଲସେ ଟିକେ ଭାଜବି, ତାନୁ ଗୁଣ୍ଡା ମସଲା ଦେବି। ଏଟା ମୁଇଁ ଦଉଛେଁ କାଶ୍ମୀରୀ ଲାଲ୍ ମିର୍ଚ। ତାନୁ ଏଟା ଦଉଛେଁ ଟିକେ ମିଟ୍ ମସଲା। ଫିସ୍ ମସଲା ନି ଆନି, ଫିସ୍ ମସଲା ଏଖେନ୍ ସଟ୍ଡାଉନ୍ ଚଲୁଛେ, କେନେ ବି ମିଲବା ଯେ, ହେଥିଲାଗି ନି ଆନି। ଆଉ ହଲ୍ଦି ଦେଇକିରି ଭଲସେ ଘାଣ୍ଟି ଦେଲି। ଭଲସେ ଭାଜି ହେଇଗଲା ମସଲା, ତାନୁ ଏଟା ପୋଇ ଶାଗ୍କେ ଦେଇଦେଲି। ଆଉ ପୋଇ ଶାଗ୍ରେ ମୁଇଁ ବାଇଗନ୍ ଗୁଟେ ନେଇଛେଁ ଆଉ ଆଲୁ ଦୁଇଟା, ଭଲସେ ଲଦବଦିଆ ହେବା କହିକିରି। ଆଉ ଏଇନା ଗୁଟେ ତାଇ ନେଇଗଲି ନନଷ୍ଟିକ୍ ବାଲା, ଆଉ ମାଛ୍କେ ଫ୍ରାଏ କରିଦଉଛେଁ ଇଆଡ଼େ। ଆଉ ଗୁଟେ ଚୁହ୍ଲାରେ ବସେଇ ଦେଇଛେଁ ପୋଇ ତରକାରୀକେ। ବଡ଼୍ ବଡ଼୍ ମାଛ୍ ଥିଲା ଆଉ ଧୁଇଲା ବେଲେ ପୁରା ଲାଲ୍ ଜର୍ ଜର୍ ହେଇଯାଇଥିଲା, ଭଲ୍ ଲାଗୁଥିଲା। ହେଲେ ବି ଟିକେ ଅଧିକା ଭାଜି ହେଇଗଲା ଲେଖା ଲାଗଲା ମତେ। ତିନ୍ ଥରରେ ସରଲା ମାଛ୍ ଭାଜି କାଏଁ ଯେ। ଆଉ ମୁଡ଼୍ ଚାରିଟା ଥିଲା, ବଡ଼୍ ବଡ଼୍ଟା ଦୁଇଟା ଆଉ ଛୋଟ୍ଟା ଦୁଇଟା। ବଡ଼୍ ବଡ଼୍ ଦୁଇଟାକେ ପୋଇ ତରକାରୀରେ ଦେଲି, ଆଉ ଛୋଟ୍ ଛୋଟ୍ଟା ଏନ୍ତା ଖାଇଲୁ। ଗୁଟେ ସାଇଡ୍ ଭାଜି ହେଇଗଲାନ, ଏଖେନ୍ ଉଲ୍ଟେଇ ଦଉଛେଁ। କେତେ ସୁନ୍ଦର୍ ହେଇଛେ ଦେଖୁନ୍, ଲାଲ୍ ଲାଲ୍ ପୁରା ବଢ଼ିଆ। ଆଗରୁ ମୁଇଁ କିଛି ରନ୍ଧା ବଢ଼ା ନି ଜାନୁଥିଲି, ଏନେ ଆସିକି ସବୁ ଶିଖିଛେଁ। ଆଉ ଲୋକମାନଙ୍କଠୁ ବି ଦେଖି ଦେଖି ଟିକେ ଶିଖିଛେଁ, ଆଉ ଫୋନ୍ରୁ ବି କେବେ କେନ୍ତା ହେନ୍ତା ଗୁଟେ ଗୁଟେ ରେସିପି ଦେଖିକିରି ଶିଖିଛେଁ। ଆଉ ନାଇହେଲେ ଯାହାକେ ହେଲେ ପଚରାସି, ଯେନ୍ଟା ନି ଜାନିଥିବି ହେଲେ। ତ ଦେଖୁନ୍, ପୋଇ ତରକାରୀ ବି ଟିକେ ସିଝି ଆସ୍ଲାନ। ଆଉ ଏଖେନ୍ ମୁଇଁ ଦେଇଦେବି ଟମାଟର୍। ଟମାଟର୍ ମୁଇଁ ଚାରିଟା ନେଇଛେଁ, ଟିକେ ଛୋଟ୍ ମିଡିୟମ୍ ସାଇଜ୍ର ଥିଲା। ଆଉ ଟମାଟର୍ ଗୁଡ଼ା ବି ଭଲସେ ନି ସିଝବାର୍, ତାର୍ ମୁଡ଼ି ଗୁଡ଼ା। ଟମାଟର୍ ଦେଇକିରି ଏଖେନ୍ ଢାପିଦେବି, ତାଠୁ ଭଲସେ ସିଝବା। ଆଉ ତାନୁ ପାଏନ୍ ଟିକେ ଦେଇଦେବି। ଆଉ ମାଛ୍ର ମୁଡ଼କେ ଟିକେ ଖଣେଇକି ଟୁକୁରା ଟୁକୁରା କରିଦେବି ଆଉ ଦେଇଦେବି ତରକାରୀରେ। ଆଉ ଭଲସେ ବଲକିବା, ତାନୁ ଉତରେଇଦେବି। ଆଉ ଗୁଟେ ସାଇଡ୍ ଆଡ଼େ ଇଟା ମାଛ୍ଟା ଭାଜୁଛେଁ, ଆର ସାଇଡ୍ଟା ବି ଇଟା ହେଇଗଲାନ, ବାହାର କରିଦେବି ଏଖେନ୍। ଦେଖୁନ୍, ଇଟା ବାହାର କରିଦେଲି ଗୁଟେ ଥାଲିରେ। ଦୁଇଟା ପେଟ୍ ଇଟା ରହିଯାଇଥିଲା, ସେଟାକେ ଆଗ୍ଲା ଫ୍ରାଏ କରିଦେସିଁ କହିଲି, ଛୁଆମାନେ ଖାଇବେ। ତାଠୁ ଇଟା ଦୁଇଟା ମାଛ୍ ମୁଡ଼୍ ବଡ଼୍ ବଡ଼୍ଟା ଫ୍ରାଏ କରିଛେଁ। ପେଟ୍ ବାଲା ମାଛ୍ଟା ଦୁଇଟା ବାହାର କରିଦେବି, ଆଉ ତାନୁ ଆଉ ଦୁଇଟା ମୁଡ୍ ଅଛେ ଛୋଟ୍ ଛୋଟ୍ଟା, ସେଟାକେ ଦେଇଦେବି, ଏକା ସାଙ୍ଗେ ହେଇଯିବା। ଇଟା ସନ୍ଧ୍ୟା ବେଲର୍ ଟାଇମ୍, ସଟରଡେ ଦିନର୍। ଆଉ କବାଡ଼ି ଖେଲୁଥିଲୁ ଇଟା ଆମେ ଛୁଆମାନଙ୍କର୍ ସାଙ୍ଗେ। ବାହାରେ ନି ଯିବାର୍ ଛୁଆଗୁରା ବେଲେ ବୋରିଂ ହେଇଯିସନ୍, ତ ସାଙ୍ଗେ ଖେଲି ଲାଗସନ୍ ଟିକେ। ତ ଦେଖୁନ୍ କବାଡ଼ି କେନ୍ତା ଖେଲୁଛୁଁ ଯେ, ଆଉ କିଏ ଜିତବା ଯେ। ଜିତ୍ ହାର୍ କିଛି ନିନ, ହେନ୍ତା ଖେଲୁଛୁଁ ଛୁଆମାନଙ୍କର୍ ସାଙ୍ଗେ। ତ ନାନୀ ଆଉ ସନ୍ତୋଷୀ ଗୁଟେ ସାଇଡ୍ ହେଇଛନ୍, ଆଉ ମୁଇଁ ଆଉ ବାବୁ। ଆଉ ତାପନେ ତ କାହିଁ ବାହାରେ ଟିକେ ଯାଇଥିଲେ ଭେଲ୍, ଘରେ ନି ଥାଇ। ଆଉ ଶାଶୁ ମା ପଲେଇଛନ୍ ଗାଁକେ, ଫିର୍ ଗାଁ ଆସ୍ବେ। ତ ଦେଖୁନ୍ ତ ଆମର୍ ମସ୍ତି, କେନ୍ତା ଆମେ ଛୁଆମାନଙ୍କର୍ ସାଙ୍ଗେ ଖେଲସୁଁ ଯେ। ବହୁତ୍ ହସା ବି ଲାଗ୍ବା ଲୋକକେ ଦେଖିକିରି, ଜକୁଡ଼ି ବାଗିର୍ ହଉଛନ୍ ଲେଖେ ଲାଗ୍ବା। ତ କାଁ କରବା, ଛୁଆମାନଙ୍କର୍ ସାଙ୍ଗେ ଖେଲି ପଡ଼୍ସି ଠକବାର୍ ଲାଗି। ଏ ତ ସବୁବେଲେ ମରୁଛେ। ହେଲା, ରେକର୍ଡିଂ। ସନ୍ତୋଷୀ ହରଉଛେ, ତୁଇ ଆଗେ ନି ଯିବୁ, ମୁଇଁ ଆଗେ ଯିବି। ବସି ଧାନ ପରେ ମୁଇଁ ଦିଆ। ହେତି କାଇଁ ପଲଉଛୁ, ଏତ୍କି ଦୂର। ବଡ଼ ମା ବୋଲ। ହେତେ ଦୂରେ କାଣା ଯାଉଛୁ? ଧରି ନି ପାରୁ କାରେ, ଧରି ନି ପାରସୁ।